ମୋର୍ ବଡ଼ ବହଟା, ତାରୁ ସେ ନିଜର୍ ଛୋଟ୍ ଛୁଆ ଭାବିକରି ଆର୍ ନିଜର୍ ଝି ଭାବିକରି ସେ ତାର୍ ମାନେ ଇଟା ତାର୍ ଲିଭରଟା ସେ ଡୋନେଟ୍ ଦେଇଛନ୍। ନାଇଁ, ଭଲ୍ ଦେଖୁଛୁଁ ଆମେ, ଭଲ୍ ପରିବାର ନାଇଁ ଥିଲେ କାହିଁ ଦେତା ସେ? ଯଦି ଭଲ୍ ନାଇଁ ଭାବିଥିତା, ନିଜର୍ ପରିବାର ବୋଲି ଭାବି ନାଇଁ ଥିତା ସେ, ନିଜର୍ ଝିଅ ବୋଲି ନାଇଁ ଭାବିଥିତା କି ନିଜର୍ ବାପା ବୋଲି ନାଇଁ ଭାବିଥିତା, ପରିବାରଟାକେ କେନ୍ତି କରି ସେ ଜଣେ ତାର୍ ଅଙ୍ଗଦାନଟେ କେନ୍ତି କରବା ସେ? କିଏ ତ ନାଇଁ କରିପାରେ ନା। ବର୍ତ୍ତମାନ ସମୟରେ ସାରା ଦୁନିଆ ସ୍ୱାର୍ଥପର ହୋଇ ପ୍ରାୟତଃ ପରିବାରରେ ସମ୍ପର୍କ ଛିନ୍ନ ହେବା ଭଳି ଘଟଣା ସାମ୍ନାକୁ ଆସୁଛି। ହେଲେ ଏପରି ସମୟରେ ସମ୍ବଲପୁର ଜିଲ୍ଲାରେ ଦେଖିବାକୁ ମିଳିଛି ଠିକ୍ ତାହାର ଏକ ବ୍ୟତିକ୍ରମ ଘଟଣା, ଯେଉଁ ଘଟଣା ଏବେ ସମ୍ବଲପୁର ଜିଲ୍ଲା ଯୁଯୁମୁରା ବ୍ଲକ ଝାଙ୍କରପାଲି ଗ୍ରାମ ଚର୍ଚ୍ଚାର କେନ୍ଦ୍ରବିନ୍ଦୁ ପାଲଟିଛି। ଏହି ମହିଳା ଜଣକ ହେଉଛନ୍ତି ଝାଙ୍କରପାଲି ଗ୍ରାମର ଶ୍ରୀନିବାସ ପ୍ରଧାନଙ୍କ ପରିବାରର ବଡ଼ ବୋହୂ ପ୍ରତିମା ପ୍ରଧାନ। ସେ ନିଜ ସାନ ଯା ଉମାକାନ୍ତି ପ୍ରଧାନଙ୍କ ଜୀବନ ବଞ୍ଚାଇବା ପାଇଁ ନିଜ ଲିଭର ଦାନ କରିଦେଇଛନ୍ତି, ଯାହା ବର୍ତ୍ତମାନର ସମାଜ ପାଇଁ ଏହା ଏକ ସମ୍ପର୍କର ନୂତନ ବାର୍ତ୍ତା ସୃଷ୍ଟି କରିପାରିଛି। ତାକର୍ ଲିଭର ଖରାପ ହେଇଗଲା, ଏଟା ଟ୍ରିଟମେଣ୍ଟ ଚାଲୁଥିଲା ଆଗରୁ 5 ବରଷ ହେଲାନ। କାହାର ଲିଭର ଖରାପ ହେଲା, କିଏ ଦେଲେ? ମୋର୍ ଭାଇ ବହୂର ଲିଭର ଖରାପ ହେଲା, ବୋହୂ ଦେଇଛନ୍, ବଡ଼ ବୋହୂ। କେନ୍ତା ଚିନ୍ତା କଲେ, କାଣା ହେଲା, କାଣା ଅସୁବିଧା ହଉଥିଲା, କେନ୍ତା କେନ୍ତା ଭାବିଲେ ଯେ କହିବେ? ହେଟା ଆମ ଫ୍ୟାମିଲି ଗୁଟେ ଫ୍ୟାମିଲି କିନି, ଆମେ ଗୁଟେ ନେ ପରିବାର, ଗୁଟେ ନେ ଚଲୁଛୁ ଆମେ ସବୁ। ବୋଇଲେ ସୁବିଧା ଅସୁବିଧା ତ ବୁଝବାର୍ ପଡବା ନେ। ତାପରେ ବଡ଼ ବୋହୂ ବୋଇଲେ ଛୁଆଟାକେ ଦେଖିକରି ଦେଇଛନ୍ ନା। କେତେ ଦିନ ହେଲା? 5 ବରଷ ହେଇଯାଇଥିଲା, ଟ୍ରିଟମେଣ୍ଟ ଚାଲିଥିଲା। ନାହେଲେ ଆପଣ ବି ଦେଇଥିତି କାଣା ବୋଲେ? ହଁ, ମୁଇଁ ବି ଦେଇଥିତି। ଆମ ପରିବାରର ଯିଏ ହଉ ଜଣେ। ହଁ, ଯେ ହଉ ଜଣେ ଦେଇଥିତୁ। ମୋର୍ ପୁତୁରା ମାନେ ସବେ ଆମେ କଥା ଲାଗିଥିଲୁ, ଯେ ହଉ ଜଣେ ଦେଇକରି ବଚାବାର୍ କେ। ଆମେ ଛାଡ଼ ବୋଇଲେ ଦେଲେ କିଏ ଲିଭରଟା? ଦେଲେ ମୋର୍ ବୋହୂ ଦେଲେ, ମୋର୍ ଭାଇ ବୋହୂକେ। ତେବେ ଝାଙ୍କରପାଲି ଗ୍ରାମର ଶ୍ରୀନିବାସ ପ୍ରଧାନଙ୍କ ସାନ ବୋହୂ ଉମାକାନ୍ତି ପ୍ରଧାନଙ୍କ କୌଣସି କାରଣରୁ ଲିଭର ନଷ୍ଟ ହୋଇଯାଇଥିଲା। ତେଣୁ ପ୍ରଥମେ ତାଙ୍କୁ ସମ୍ବଲପୁର ଓ ପରେ ରାଜ୍ୟ ବାହାରର ବିଭିନ୍ନ ମେଡିକାଲରେ ଚିକିତ୍ସା କରାଯିବାରୁ ସେଠାକାର ଡାକ୍ତର ତାଙ୍କ ଶରୀରରେ ନୂତନ ଲିଭର ଲଗାଇବା ପାଇଁ ପରାମର୍ଶ ଦେଇଥିଲେ। ଏପରିକି ପରିବାରର କେହି ଜଣେ ହିଁ କେବଳ ଉମାକାନ୍ତିଙ୍କୁ ଲିଭର ଦେଇପାରିବେ ବୋଲି ଡାକ୍ତର କହିଥିଲେ। ତେଣୁ ଏହି କଥା ଜାଣି ଉମାକାନ୍ତିଙ୍କ ବଡ଼ ଯା ତଥା ଶ୍ରୀନିବାସ ପ୍ରଧାନଙ୍କ ବଡ଼ ବୋହୂ ପ୍ରତିମା ପ୍ରଧାନ ନିଜ ସାନ ଯାଆଙ୍କୁ ନିଜର ଲିଭର ଦେଇ ଜୀବନ ବଞ୍ଚାଇବାକୁ ଇଚ୍ଛା ପ୍ରକାଶ କରିଥିଲେ। ପରେ ନିଜ ପରିବାରର ସହମତି ଓ ଡାକ୍ତରଙ୍କ ପରାମର୍ଶ ଅନୁଯାୟୀ ହାଇଦ୍ରାବାଦର ଏକ ଘରୋଇ ହସ୍ପିଟାଲରେ ଲିଭର ପ୍ରତିରୋପଣ କରାଯାଇଛି। ଏପରି ଏକ ନିଆରା ମହତ୍ କାର୍ଯ୍ୟକୁ ନେଇ ପରିବାରର ମୁଖ୍ୟ ଶ୍ରୀନିବାସ ପ୍ରଧାନ କହିଛନ୍ତି ଯେ, ମୁଁ ନିଜ ବଡ଼ ବୋହୂର ଏପରି କାର୍ଯ୍ୟ ପାଇଁ ଗର୍ବିତ, ଯାହାକି ମୋ ବଡ଼ ବୋହୂ ନିଜ ସାନ ଯାଆକୁ ଯା ନୁହେଁ, ନିଜ ଝିଅ ପରି ମନରେ ଭାବି ଲିଭର ଦେଇଛନ୍ତି। ଦେଖୁନ୍, ମୋର୍ ସାନ ବହର ଷ୍ଟୋନ୍ ବାହାରଲା। ଷ୍ଟୋନ୍ ଅପରେସନ୍ ଲାଗି ପୁଅ ତାର୍ ମାନେ ଲାଇଫ୍ କେୟାର 2 କରି ନେଲା। ଲାଇଫ୍ କେୟାର 2ରେ ଅପରେସନ୍ କଲେ, ସେମାନେ ତାର୍ ପିତ୍ତକୋଷଟାକେ କାଟିଦେଲେ ସେଠାନୁ। ଆରୁ ସେମାନେ ଛାଡ଼ିଦେଲେ। 5 ଦିନ ବାଦରେ ଯେତେବେଳେ ସେ ପେଟ୍ ତାର୍ ଦରଦ ହେଲା, ରହି ନାଇଁ ପାରଲା, ସେ ତାରୁ ଗ୍ୟାଷ୍ଟ୍ରିକ୍‌ର ବୋଲିକରି ସେ 5 ଦିନ ତାର୍ ମାନେ ଆଡମିଟ୍ କରିକରି ସେନ ରଖିଦେଲା। ସେନ ଡୁମରି ବୋଲି ଜଣେ ଗୁଟେ ଡକ୍ଟର ଥିଲେ, ସେ ଡକ୍ଟର ତାର୍ ମାନେ ରଖିଦେଲା। ତାରୁ ନାଇଁ ଛାଡ଼ଲା ଯେତେବେଳେ, ତାରୁ ବୁର୍ଲାକେ ନେଇଗଲୁ। ବୁର୍ଲାକେ ନେଇକରି ବିନାୟକରେ ତାର୍ ମାନେ ଆଡମିଟ୍ କଲୁ। ସେନ ଦେଖଲେ ଯେ ସେ ତାର୍ ପିତ୍ତକୋଷଟା ତାର୍ ମାନେ କାଟି ଦେଇଛେ ସେନୁ। ସେନ ସେ ସେଟ୍ ପାଇପ୍ ଉବା ଲଗେଇ ସେଟ୍ କରିଦେଲେ, ଅପରେସନ୍ ତ ନାଇଁ ହେଇପାରେ। ସେ ଜାଗାରେ ଅପରେସନ୍ କରବାର୍ ଲାଗି ଡକ୍ଟର ନାଇଁ ହେଇପାରଲା। ସେଟା ଯେତେବେଳେ ସେଟ୍ ହେଲା, ତାରୁ ଭୁବନେଶ୍ୱର ଏମ୍ସ ନିକେ ନେଲା। ଏମ୍ସ ନିକେ ଯେତେବେଳେ ନେଲା, ସେ ପାଇପ୍‌ଟା ଖୁଲିଗଲା। ସେମାନେ ପାଇପ୍‌ଟା ଖୁଲିଗଲା ଯେହେତୁ, ସେମାନେ ତାରୁ ଲଗାବାର୍ ଲାଗି ତାରୁ ଛାତି ନୁଇଟା କାଟିକରି ସେ ଫେର୍ ଫିଟ୍ କରିଦେଲେ। ଆର୍ ସେଟା ତାର୍ ମାନେ ଅପରେସନ୍ କରି ନାଇଁ ପାରଲେ, ଲିଭର ଅପରେସନ୍‌ଟା ନାଇଁ କରିପାରଲେ ସେମାନେ। ତାରୁ କିଛି ଦିନ ଗଲା, ସେଟା ଯେତେବେଳେ ଜଏଣ୍ଟ ହେଲା ସେଟା, ତାରୁ କିମ୍ସ ନିକେ ନେଇଗଲା ପୁଅ। କିମ୍ସରେ ତାରୁ ସେଟା ଗୁଟେ ଡକ୍ଟର ଥିଲେ, ସେଟା ତାର୍ ପିତ୍ତକୋଷଟାକେ ତାର୍ ମାନେ ସେମାନେ ଫେରି ନାଇଁ, ସେଟା ହନ୍ତା ଅପରେସନ୍ କରିଦେଲେ, ଜଏଣ୍ଟ କରିଦେଲେ। ତାର୍ ରାସ୍ତାଟା ତାର୍ ଛୋଟ୍ ହେଇଗଲା, ଦଣ୍ଡିସ୍ ହେଇଗଲା ସେଟା, ସକ୍ସେସ୍ ହେଇକରି। ଦଣ୍ଡିସ୍ ଯେତେବେଲେ ନାଇଁ ଛାଡ଼ଲା, ଯେତେବେଲେ ତାରୁ ନାଇଁ ଛାଡ଼ଲା, ଯେତେବେଲେ ଦଣ୍ଡିସ୍‌ଟା ରହୁଛେ, ତାରୁ ପୁଅ ଭାବଲା, ତାରୁ ହାଇଦ୍ରାବାଦ ତାରୁ ନେଇଗଲା। ହାଇଦ୍ରାବାଦ ନେଇ ତାର୍ ମାନେ ସେଟା ଆସ୍ତେ ଆସ୍ତେ ସେଟା ତାର୍ ମାନେ ଫେର୍ ଅପରେସନ୍ ଯେତେ ଲାଗ୍ବା ସେମାନେ କହେମୁ ବଏଲେ ସେ ହସ୍ପିଟାଲ ବାଲେ। ତାରୁ ଦେଖଲା ଯେ ଦିନୁ ଦିନ ଗିଲା ରହୁଛେ, ଇଟା 5 ବରଷ ହେଲାନ ନା, ଗିଲା ରହୁଛେ ଯେତେବେଲେ ତାରୁ ଘରର୍ ଯେ ଡୋନେଟ୍ ଦେବା, ଘରର୍ ପରିବାରରେ ସେ ତାର୍ ମାନେ ଯାଇକରି ହେଇପାରବା ସେମାନେ ବଏଲେ, ବାହାରଟା କାହାରି ନୁହେଁ ବଏଲେ। ବେଲେ ତାରୁ ଚେଷ୍ଟା କଲା ପୁଅ, ମୁଇଁ ବି ଦେମି ବଏଲା ବି, ତାରୁ ଦିଲ୍ଲୀ ନେଇଗଲା, ଭାଇଲେ ସେନ ବାହାରଟା ହେଇପାରବା ବୋଲିକି ଦିଲ୍ଲୀ ନେଇଗଲା। ସେଇ ଜିନିଷଟା ସେନ ବେଲେ ସେ ଡକ୍ଟର ମାନେ କହିଲେ, ବାହାରଟା ନାଇଁ, ନିଜର ଘର ପରିବାରରେ ଦିଅ ବଏଲେ। ସେନୁ ଫେର୍ ପଲେଇ ଆସଲେ ଯଶୋଦା ନିକେ। ଯଶୋଦାରେ ବି ସେଇଟା କହେଲା, ଇନ କାଗଜ ପତର କରି କୁରା କରି ଏଇଟା ମୋର୍ ବଡ଼ ବହଟା, ତାରୁ ସେ ନିଜର ଛୋଟ ଛୁଆ ଭାବିକରି ଆର୍ ନିଜର ଝି ଭାବିକରି ସେ ତାର୍ ମାନେ ଏଇଟା ତାର୍ ଲିଭରଟା ସେ ଡୋନେଟ୍ ଦେଇଛନ୍। ତ ଆଜକାଲି ଯୁଗରେ ଇ ସବୁ ଯେନ୍ ଘଟଲା, ତୁମେ ଦେଖୁଛ ଯେ ପରିବାର ପରିବାର ଭିତରେ କଲହ ଲାଗିଛି, ସେ ସବୁ ଦେଇଛି। ତ ଗୁଟେ ଜଣେ କିଡନୀଟେ ଦାନ କଲା, କେନ୍ତା ଦେଖୁଛନ୍, ଆପଣଙ୍କର କୁଟୁମ୍ବକୁ କେନ୍ତା ଦେଖୁଛନ୍? ନାଇଁ, ଭଲ୍ ଦେଖୁଛୁଁ ଆମେ। ଭଲ୍ ପରିବାର ନାଇଁ ଥିଲେ କାହିଁ ଦେତା ସେ? ଯଦି ଭଲ୍ ନାଇଁ ଭାବିଥିତା, ନିଜର ପରିବାର ବୋଲି ଭାବି ନାଇଁ ଥିତା ସେ, ନିଜର ଝିଅ ବୋଲି ନାଇଁ ଭାବିଥିତା କି ନିଜର ବାପା ବୋଲି ନାଇଁ ଭାବିଥିତା, ପରିବାରଟାକେ କେନ୍ତି କରି ସେ ଜଣେ ତାର ଅଙ୍ଗଦାନଟେ କେନ୍ତି କରବା ସେ? କିଏ ତ ନାଇଁ କରିପାରେ ନାଇଁ। ତ ଏନ୍ତା ପରିବାର ପାଇକରି ଆପଣ କେତେ ଖୁସି ଅଛନ୍? ଆଜ୍ଞା, ଖୁସି ତ ରହେମି ଯେନ୍ତା କଲେ ବି। ସବୁରେ ହେଲା ଭଗବାନର ଉପରେ ମୋର୍ ବହୁମାନଙ୍କୁ ଖାଲି ଭଲ୍ ସୁସ୍ଥରେ ରଖିଦଉ, ସବୁବେଲେ ମୋର୍ ଖୁସ୍ ଆଏ। ବେଲେ ଆପଣଙ୍କର କନିଆ ଦେଲେ ସାର୍? ନାଇଁ, ନାଇଁ, ମୋର୍ ଦାଦାର, ମୁଇଁ 2 ନମ୍ବର। ଓ, ତୁମେ 2 ନମ୍ବର। ହଁ, ଟିକେ ଦେଇଦେବେ।